ନବଜାତ ଯାଆଁଳା ଶିଶୁକନ୍ୟାକୁ ଗୋଟିଏ ଡାକ୍ତରଖାନାରୁ ଅନ୍ୟ ଏକ ଡାକ୍ତରଖାନାକୁ 108 ଆମ୍ବୁଲାନ୍ସ ଯୋଗେ ନିଆଯାଉଥିବା ବେଳେ ହଠାତ୍ ଘଟିଲା ଅଘଟଣ। ଯେଉଁ ଆମ୍ବୁଲାନ୍ସ ମାଧ୍ୟମରେ ଯାଆଁଳା ଶିଶୁକନ୍ୟାଙ୍କୁ ଡାକ୍ତରଖାନାକୁ ନିଆଯାଉଥିଲା, ସେହି ଆମ୍ବୁଲାନ୍ସରେ ଥିବା ଅକ୍ସିଜେନ ଗ୍ୟାସ ସିଲିଣ୍ଡର ବ୍ଲାଷ୍ଟ ହୋଇଯିବାରୁ ଜଣେ ବୃଦ୍ଧା ମହିଳା ପୋଡ଼ି ହୋଇ ଗୁରୁତର ହେବା ସହ ଶିଶୁଙ୍କର ବାପା ସାମାନ୍ୟ ଆହତ ହୋଇଛନ୍ତି। ଆଜ୍ଞା, ଛୁଆଟା ଆମେ ଯେନ୍ତା ବଲାଙ୍ଗୀର ଟିକେ ନଉଥିଲୁ। ହଁ। ଆରୁ ଗାଡ଼ି ଏଇଟା ଆମ୍ବୁଲାନ୍ସ ଭିତରେ ଟିକେ ଗ୍ୟାସ୍ ହେଇକିନା ଫାଟିଗଲା। ଫାଟିକିନା ତାପରେ ଯେନ୍ଟା ହେଲା, ଆମର୍ ନନା ଯେନ୍ଟା ଅଛନ୍, ଛୁଆକେ ଧରିକିନା ବସିଥିଲେ, ଜଲା ଛେ। ତାକୁ ବସିକିନା ତାକେ ଯେନ୍ଟା ଡ୍ରାଇଭର ଅକ୍ସିଜେନ୍ ଯେନ୍ଟା ଲଗଉଥିଲେ, ସେଟା ପୁରା ତ ଫାଟିଗଲା। ଫାଟିଗଲା ଯେତେବେଳେ ନିଆଁ ଲଗେଇଗଲା, ଛୁଆକେ ଯେତେବେଳେ ବେଡ୍ ଉପରେ ଫିକିଦେଲା ନିକେ ଆଜ୍ଞା, ତାକୁ ଡ୍ରାଇଭର ଡେଗାଲା, ତାପରେ ଯାଇକରି ମୋର୍ ନନାଟା ଡେଗି ପଡ଼ିଲା। ଏ କେନ୍ ଜାଗାରେ, କେନ୍ ହସ୍ପିଟାଲ ଏଇଟା? ଏଇଟା ପିପଲପଦର ଆଜ୍ଞା। ହଁ, ପିପଲପଦର ହସ୍ପିଟାଲଟା। ଆଜ୍ଞା। ତାପରେ ତ ନନା କେନ୍ ଯାଇଛେ ଏଇଟା? ଏଇଟା ଟିଟିଲାଗଡ଼ ହସ୍ପିଟାଲ। ଛୁଆମାନେ କେନ୍ତା ଅଛନ୍? ଆଜ୍ଞା, ଟିକେ ଅଛନ୍, ଟିକେ ଭଲ୍ ଅଛନ୍ ବୋଲୁଛନ୍। ଆର୍ କିଏ କିଏ ନିଆଁରେ ପୁଡ଼ି ଯାଇଛନ୍? ଅଛନ୍, ଅଛନ୍। ମୋର୍ ଦାଦା ଗୋଟେ ବି ତାର୍ ହାତ୍ ମୁଇଟା ଲାଗିଯାଇଛେ। ହଁ। ଛୁଆର୍ ବାପା, ମୋର୍ ଦାଦା ଯେନ୍ଟା, ଛୁଆର୍ ବାପା ଏଟା ତାର୍ ଲାଗିଛେ ହାତ୍। ଆର୍ ବି ହେଲେ ଥିଲେ ଆଜ୍ଞା, ଦୁଇ ଚାରିଟା, ସେମାନଙ୍କଟା ବି ଟିକେ ଲାଗିଛେ। ତେବେ ବଲାଙ୍ଗୀର ଜିଲ୍ଲା ଟିଟିଲାଗଡ଼ର ମାତୃ ଓ ଶିଶୁ ଚିକିତ୍ସାଳୟରେ ମୁରିବାହାଲ ବ୍ଲକ ଅଧୀନସ୍ଥ ଚିକିନିବାହାଳି ଗାଁର ରାଧା ଜାନି ଯାଆଁଳା ଶିଶୁକନ୍ୟା ଜନ୍ମ ଦେଇଥିଲେ। ତେଣୁ ସେହି ଶିଶୁମାନଙ୍କ ଅଧିକ ଚିକିତ୍ସା ପାଇଁ ଟିଟିଲାଗଡ଼ ଚିକିତ୍ସାଳୟରୁ 108 ଆମ୍ବୁଲାନ୍ସ ଯୋଗେ ବଲାଙ୍ଗୀର ମୁଖ୍ୟ ଡାକ୍ତରଖାନାକୁ ନିଆଯାଉଥିଲା। ହେଲେ ହଠାତ୍ ଆମ୍ବୁଲାନ୍ସରେ ଥିବା ଅକ୍ସିଜେନ ଗ୍ୟାସ ସିଲିଣ୍ଡର ବ୍ଲାଷ୍ଟ ହୋଇଯିବାରୁ ଦ୍ୱିତୀୟା ଭୁଇ ନାମ୍ନୀ ଜଣେ ବୃଦ୍ଧା ମହିଳା ଗୁରୁତର ହୋଇଛନ୍ତି। କିନ୍ତୁ ଶିଶୁମାନଙ୍କର ବାପା ଅଳ୍ପକେ ବର୍ତ୍ତି ଯାଇ ସାମାନ୍ୟ ଆହତ ହୋଇଛନ୍ତି। ତେଣୁ ଏପରି ଅଘଟଣରେ ଗୁରୁତର ହୋଇଥିବା ବୃଦ୍ଧା ମହିଳାଙ୍କୁ ଡାକ୍ତରଖାନାରେ ଚିକିତ୍ସା କରାଯାଉଛି। ଘଟଣା ଆଜି କେନ୍ ହିସାବରେ ମାନେ ଅକ୍ସିଜେନ ବ୍ଲାଷ୍ଟ ହେଲା, କାଣା ଟିକେ କୁହ ତ? ଇଟା ଆମର୍ ପୁଅ ଗୁଟେ ଇଟା ଆନଲୁ ହସ୍ପିଟାଲ ଆଜ୍ଞା। ଇଟା ରାତି 3 ବଜେ ଆନଲୁ, ଛୁଆ ଜନ୍ମ ହେଲା 4 ବଜେ ଆଡ଼େ। ଛୁଆ 4 ବଜେ ଆଡ଼େ ଜନ୍ମ ହେଲାକେ ତାପରେ ଇଟା 5, 6 ବଜେ ଆଡ଼େ ତାପରେ ଡକ୍ଟର ମାନେ ବୋଇଲେ ଯେ ନାଇଁ, ତମେ ଇଟା ବଲାଙ୍ଗୀର ନିଅ, ଛୁଆମାନେ ଟିକେ ହାଲକା ଅଛେ ବୋଇଲେ। ଆର୍ ସେମାନେ ଏକା ଗାଡ଼ି ଡାକିକିନା ସେମାନେ ଆମ୍ବୁଲାନ୍ସ ଏଟା କରିଦେଲେ। ସେନୁ ଏଟା ଆମ୍ବୁଲାନ୍ସରେ ବସିଥିଲୁ ଆରୁ ସେ ଡ୍ରାଇଭର ଯେନ୍ଟା ସେ ତମର ଆମ୍ବୁଲାନ୍ସରେ ସେ ଅକ୍ସିଜେନ୍‌କେ କାଣା ଲାଗୁଥିଲା, ସେଟା ପରେ ଗ୍ୟାସ୍ ତାର୍ ମାନେ ଫାଟିଗଲା ଯେ ସେନୁ ଏକା ଆମର୍ ଏତ୍କି ହେଟା ହେଇଗଲା। ସେ ଛୁଆ ବି କିଛି ନାଇଁ ହେଇ, ତାକେ ଏମିତି ଗଦିନେ ଫିକିଦେଲେ ଛୁଆକେ। ହଁ, କିଛି ନାଇଁ ହେଇ। କେତେଟା ଛୁଆ ହେଇଛନ୍? ଛୁଆ ଏଟା ଯୁଡ଼େ ଆଜ୍ଞା, ନନି ମାନେ। ଯୁଡ଼େ ନନି ହେଇଛନ୍? ହଁ। ଆଉ କିଏ କିଏ ଇନେ ଆଘାତ ହେଇଛନ୍? ଇନେ ତାମାନେ ଗୋଟେ ଖାଲି ଜଣେ ଆଘାତ ହେଲା, ଆରୁ ଛୁଆମାନେ ସବୁ ଭଲ୍ ଅଛନ୍। ଆର୍ ଗୋଟେ ଯେନ୍ ଆମ୍ବୁଲାନ୍ସ ଯେନ୍ ଚଲଉଥିଲେ, ସେମାନଙ୍କର ଡ୍ରାଇଭର, ସେମାନଙ୍କର ଟିକେ ଆଘାତ ହେଇଛେ, ଆରୁ ଯେନ୍ ଆମର୍ ଛୁଆ ହେଇଛେ, ସେ ଛୁଆର ବାପାକେ ବି ଟିକେ ଆଘାତ ହେଇଛେ। ଏବେ କେନ୍ତା ଅଛନ୍ ତୁମର୍ ନନା? ଏବେ ସେ ନନି ମାନେ ଟିକେ ଭଲ୍ ଅଛନ୍ ଆଜ୍ଞା। ଆର୍ ତୁମର୍ ଇ ନନା? ଆମର୍ ଇ ନନା ହେଇଛନ୍ ତ ଟିକେ ତାକର୍ ଦେଖୁଛ ତ କଣ୍ଡିସନ୍ ଭଲ୍ ନାଇଁ ନ ପୁରା। କାଁ ବୋଲଛେ ଡକ୍ଟର? ହାଁ? ଡକ୍ଟର କାଁ ବୋଲଛେ? ଇନେ ରଖମା ବୋଲଛେ କି ବଲାଙ୍ଗୀର ନେବା କି କାଣା? ଡକ୍ଟର ତ କିଛି ନାଇଁ କହେବାର୍, ତ ଡକ୍ଟର ଭଲ୍ ହେଇଯିବା, ଇନେ ଚେକିଂ କରମୁ ବୋଲୁଛନ୍, ହେଲେ ବି କାଣା ହେବା ଯଦି କହି ନାଇଁ ଜାନେ। ବଲାଙ୍ଗୀର ଜିଲ୍ଲା ସଇଁତଳାରୁ ରଣଜିତ ସାହୁଙ୍କ ରିପୋର୍ଟ, କୋଣାର୍କ ଲାଇଭ୍।